ନା କାଣା କି? କେନ୍ ଗାଁ? ପଞ୍ଚାୟତ? କାଣା ଅସୁବିଧା ହେଲା, ଆପଣ ରାସ୍ତା ରୋକ କଲେ? ଆମର୍ ଗାଁରେ ପାଣି ଦେବାଟା କିଏ ବି ନାଇଁ ନା। ଯେତେ ସରପଞ୍ଚ, ମେମ୍ବର, ଜେଇ, ହଁ, ସେମାନଙ୍କୁ ସମସ୍ତେ ଲୋକ ଆମେ ଜଣାଲୁ, ଫିର୍ ବି ସେମାନେ ଆମକେ ପାଣି ନାଇଁ ଦିଏ। ତାପରେ ଆମେ ଏବେ ଡଙ୍ଗର ଯାଉଛୁ, କେତେ ବିଲେ ମାଟି ଭରି ଯାଉଛୁ ଆଜ୍ଞା। ଆମେ କେତେ ବିଲ୍ ଖାଇମୁ? ପାଣି ଆନି ଯିମୁ 2 କିଲୋମିଟରକେ, ଆର୍ କେତେ ବିଲ୍ ଆସିକେ ଛୁଆ ପିଲା ଖାନା ବନେଇ କରି ଦେମୁ, କେତେ ବିଲ୍ ଗାଧମୁ? ଆପଣ ଟିକେ କହ। ସେ ଇ କଥା ମୋଦି ସରକାର ଲଗେ ଯିବାର କଥା। ଆଚ୍ଛା, ଇ ବିଷୟକେ ନେଇକରି ଆପଣ କାହା କାହାକେ କହିଥିଲେ? ଆଜ୍ଞା, ସବୁକେ କୁହାହେଇଛେ, ଯେତେ ସରପଞ୍ଚ, ମେମ୍ବର, ଯେତେ ଜେଇ, ସବକେ କୁହାହେଇଛେ ଆଜ୍ଞା। ତ କାଣା କହିଲେ? ଆମେ କହିଲୁ, ଆମର୍ ଗାଁରେ ପାଣି ଚାଲବାର୍ ନାଇଁ। ପଞ୍ଚାୟତ, ଫରଙ୍ଗ ପଞ୍ଚାୟତ ନେ ପାଣି ଚାଲୁଛେ 24 ଘଣ୍ଟା, ଆର୍ କିନ୍ତୁ ଅଣ୍ଟା ଦିକେ ନି ପାଖେ ଚାଲବାର୍ ନାଇଁ। ସେ କାରଣ ଥି ଆମେ ସମସ୍ତେ କହିଲୁ, ଫିର୍ ବି ସେମାନେ କଲେ ନାଇଁ। ଆର୍ ସେ ପଞ୍ଚାୟତ ଥି 24 ଘଣ୍ଟା ପାଣି ଚାଲୁଛେ, ଅଣ୍ଟାରେ ନାଇଁ। ତ ଏବେ କାଣା ଚାହୁଁଛନ୍ ଆପଣ? ଆମର୍ ଇ ଅଣ୍ଟା ଥି ପାଣି ଚାଲବାର୍ ଅଛେ। ଆର୍ ଆଜ୍ଞା ଶୁଣ, ସବୁ ଗାଁରେ ସରକାରୀ ବନ୍ଧ ଅଛେ ଆଜ୍ଞା, ଆମର୍ ଅଣ୍ଟାରେ କାହିଁକି ସରକାରୀ ବନ୍ଧ ନାଇଁ? ଆମକେ ନଲ୍ ଗୋଟେ ବି ନାଇଁ। ଆମେ ମା ଭଉଣୀ କେନ୍ ଜାଗାକେ ଯାଇକରି ଗାଧମା? ସେଟା ବି ଆପଣ ଟିକେ କହ। ଇ କଥା ଯାଇକରି ମୋଦି ସରକାର ନ ଗଲେ ଆମକେ ବି ବହୁତ ଖୁସି ଲାଗବା। ମୋଦି ସରକାର ଆମର